ବହୁତ ବଢ଼ିଆ ପ୍ରୋସେସ୍‌ରେ ମୋର୍ ଭଜା ବଡ଼ି ପକା ହେଇଛେ। ଆପଣମାନେ ଦେଖିପାରୁଥିବେ, ବହୁତ ସୁନ୍ଦର ଅଛେ, ହ୍ୱାଇଟନେସ୍ ଅଛେ, ଆଉ ଏଇଟା ବର୍ଷ ସାରା ରହି ବି ପାରବା। ଏଇଟା ଖାଇବାର୍ ଲାଗି ବି ବହୁତ ଟେଷ୍ଟଫୁଲ୍ ଅଛେ, ବହୁତ ହାଲକା ଲାଗୁଛେ ହାତକେ। କେନ୍ତା କରି ଭଜା ବଡ଼ିଟା ପକା ହେଲା ଯେ ଏତେ ବଢ଼ିଆ ହେଇଛେ, ମୁଇଁ ଆପଣମାନଙ୍କୁ ଇ ଭିଡ଼ିଓରେ ଷ୍ଟେପ୍ ବାଇ ଷ୍ଟେପ୍ ବତାମି। ତ ଆପଣମାନେ ସାରା ଭିଡ଼ିଓଟା ଦେଖୁନ୍ ଆଉ କେନ୍ତା ହେଇଛେ ମତେ କମେଣ୍ଟ ବକ୍ସରେ ଜଣେଇ ଦଉନ୍। ଆଉ ଯଦି ଭଲ୍ ଲାଗୁଛେ ଆପଣମାନଙ୍କୁ, ତାହେଲେ ଭିଡ଼ିଓ ଗୁଟେ ଲାଇକ୍ କରିଦଉନ୍ ଆଉ ଆପଣଙ୍କ ଚିହ୍ନା ପରିଚୟ ଲୋକର୍ ସାଙ୍ଗେ ଏଟାକେ ସେୟାର କରୁନ୍। ଆର୍ ଯଦି ପହଲା କରି ମୋର୍ ଚ୍ୟାନେଲ୍‌କେ ଆସିଛନ୍, ତାହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍ ପ୍ରେସ୍ କରିକି ଅଲ୍ ମୋଡ଼୍‌ରେ ରଖିଦଉନ୍, ବୋଇଲେ ମୁଇଁ ଯାହା ଭିଡ଼ିଓ ଅପଲୋଡ଼ କରିମି, ତା ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚିଯିବା। ତାହେଲେ ଆସୁନ୍, ଆଉ ଡେରି ନାଇଁ କରୁନ, ଆମେ ଭଜା ବଡ଼ି ପକାମା। ଜୁହାର, ମୁଇଁ ତପସ୍ୱିନୀ ଆର୍ ଆପଣମାନଙ୍କୁ ତପସ୍ମିତା କ୍ରିଏସନ୍ ଚ୍ୟାନେଲ୍‌ରେ ବହୁତ ବହୁତ ସ୍ୱାଗତ। ଆଉ ସମସ୍ତଙ୍କୁ ନୂଆ ବର୍ଷର ଅଭିନନ୍ଦନ। ଆପଣମାନେ ତ ଜାନିଛନ୍, ଇହାଦେର୍ ସମୟ ବଡ଼ି ପକା ସମୟ। ପ୍ରାୟ ସମଗ୍ର ଘରେ ବଡ଼ି ପକାସନ୍। ଆମେ ଇ ପକାମା ଆଜିକା ଭଜା ବଡ଼ି। ତାହେଲେ ଆସୁନ୍, ବହୁତ ସୁନ୍ଦର ପ୍ରୋସେସ୍‌ରେ ଆମେ ପକାମା ଭଜା ବଡ଼ି। ଭଜା ବଡ଼ି ଲାଗି ଇନେ ନିଆ ହେଇଛେ 3 କେଜି ବିରି। 3 କେଜି ବିରିକେ ବେଲବୁଡ଼ା ଟାଇମ୍‌ରେ ଭଲ୍ କରି ଧୁଇଦେମା। ତିନ୍ ଚାର୍ ବୁଲ୍ ତକ୍ ଆମେ ଏନ୍ତା ଧୁଇଦେମା, ଇନର୍ ମଇଲା ପାଏନ୍ ସବୁ ବାହାରିବାର୍ ତକ୍। ଯେତେବେଲେ ସଫା ପାଏନ୍ ପୁରା ବାହାରିଯିବା, ସେ ପାଏନ୍‌ଥି ଆମେ ରାଏତ୍ ସରତା ବୁତୁରେଇକରି ରଖିଦେମା ସେ ବିରିକେ। ରାଏତ୍ ସାରା ବୁତୁରିକରି ରହିଯିବା ବିରିଟା, ପୁରା ବଢ଼ିଆ ଭାବେ ଫୁଲି ଯାଇଥିବା। ଆପଣ ସକାଲୁ ଉଠିକି ଦେଖିଲା ବେଳକେ ବହୁତ ସୁନ୍ଦର ଭାବେ ଫୁଲି ଯାଇଥିବା ବିରିଟା। ସେ ବିରିକେ ଆମେ ପାଏନ୍‌ଥୁ କାଢ଼ିଦେମା ଆଉ ପିସାବାର୍ ଲାଗି ନେଇଯିମା। ଆର୍ ଇଆଡ଼େ ମସଲା ଲାଗି ଅଦା, ଶୁଖା ମିର୍ଚା ଆର୍ ଜିରାକେ ଭଲ୍ ଭାବେ ଗ୍ରାଇଣ୍ଡିଙ୍ଗ କରିଦେମା। ଆରୁ ରାଏସ୍‌ଗୁଟିରେ ପଡ଼ିଥିଲେ ବଡ଼ିଟା ସ୍ୱାଦ୍ ଲାଗ୍ସି, ହେଥିଲାଗି ଏନେ ଧଲା ରାଏସ୍ ନିଆ ହେଇଛେ। ଆଉ ଏଇଟା ଦେଖିପାରୁଥିବେ, ଏଇଟା ବଡ଼ି ପକାବାର୍ ଲାଗି କପଡ଼ା। ଏବେ ଭଜା ବଡ଼ି ପକାବାର୍ ଲାଗି ତ ସବୁ ସାମଗ୍ରୀ ରେଡ଼ି ହେଇଗଲାନ। ତାହେଲେ ଆସୁନ୍ ଆମେ ଖରାକେ ଯିମା ଆଉ ଭଜା ବଡ଼ି ପକାମା। 3 କେଜି ପିସାଲା ବିରିକେ ଆମେ ପାଞ୍ଚ ଭାଗ କରିଦେମା। ଗୁଟେ ଭାଗକେ ଏନ୍ତା ସିଲ୍ ଉପରକେ ଆନମା। ଆଉ ତାହାକେ ହାତକେ ଏନ୍ତା କିନ୍ଦ୍ରେ କିନ୍ଦ୍ରେ କରି ଫେନ୍ଦମା। ଭଲ୍ ଭାବେ ଫେନ୍ଦବେ, ଯେତେ ଫେନ୍ଦ ଆସିଲେ ବଡ଼ିଟା ସେତ୍କି ଉଶାସ୍ ହେସି ଆଉ ସ୍ୱାଦିଷ୍ଟ ବି ଲାଗ୍ସି। ଆପଣମାନେ ଭଲ୍ ଭାବେ ଜାଣିଥିବେ, ତପସ୍ମିତା କ୍ରିଏସନ୍ ଚ୍ୟାନେଲ୍‌ଟା ଗୁଟେ ସମ୍ବଲପୁରୀ ଚ୍ୟାନେଲ୍ ଏ, ଆଉ ଏଇଟା ସମ୍ବଲପୁରୀ ଡ୍ରେସ୍ ଡିଜାଇନ୍, ଶାଢ଼ୀ ଡିଜାଇନିଂ ଆଉ କୁକିଂ ବାବଦରେ, ମାନେ ଆମର୍ ଦେଶୀ କୁକିଂ ବାବଦରେ ସବୁ ଭିଡ଼ିଓ ଗୁଡ଼ାକ ବନେଇକରି ମୁଇଁ ଅପଲୋଡ଼ କରସି। ଆପଣମାନେ ଦେଖସନ୍ ଆଉ ବହୁତ ପସନ୍ଦ କରସନ୍, ଏଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଟିକେ ଫେନ୍ଦ ଆସିଗଲା ଉତାରୁ ଏଠାନେ ଆମେ ଇହାଦେ ମସଲା ଦେମା। ମସଲା ଦେଇକରି ଫେର୍ ଏକା ଫେନ୍ଦମା। ଆଗରୁ ଆଉ ଗୁଟେ କଖାରୁ ବଡ଼ିର ଭିଡ଼ିଓ ମୁଇଁ ଛାଡ଼ିଥିଲି, ଯେନ୍ଟାକି ବହୁତ ଲୋକ୍ ପସନ୍ଦ କରସନ୍। ଏ ଭିଡ଼ିଓର ଲିଙ୍କଟା ମୁଇଁ ଡେସ୍କ୍ରିପସନ୍‌ରେ ଦେଇ ଦଉଛେଁ, ଆପଣମାନେ ଦେଖିପାରବେ। ସେଟା ଆଇ ବଟନ୍‌ରେ ବି ଅଛେ, ଆପଣମାନେ ଆଇ ବଟନ୍‌କେ ବି ଯାଇକରି ଦେଖିପାରବେ। ଠିକ୍ ଅଛେ, ଆଉ ମୋର୍ ଆଶା ଅଛେ ଆପଣମାନେ ଇ ଭିଡ଼ିଓକେ ବି ବହୁତ ପସନ୍ଦ କରବେ, ଆଉ ଆପଣମାନଙ୍କର ପ୍ୟାରୀ ତପସ୍ୱିନୀ ଦିଦିକେ କମେଣ୍ଟ ବକ୍ସରେ ଜଣେଇ ପାରବେ। ଠିକ୍ ଅଛେ, ଏବେ ଆମର୍ ଫେନ୍ଦ୍ରା ଦେଖ କେତେ ଆସିଗଲାନ। ଇହାଦେ ଆମେ ଏଠାନେ ନୁନ୍ ପକାମା। ନୁନ୍ ବି ଆମର୍ ନିଜର୍ ସ୍ୱାଦ୍ ଅନୁସାରେ ପକାମା। ଏନ୍ତା ନିସି ଚାମଚିକେ 2 ଚାମଚ ନାଇଁ, ଆମେ ଯେତେ ଖାଏସୁଁ ଯେନ୍ ହିସାବରେ, ସେଇ ହିସାବରେ ଆମେ ଏଠାନେ ନୁନ୍ ପକାମା, ହେଲା। ଫେର୍ ଏକେ ଆମେ ଭଲ୍ ଭାବେ ଫେନ୍ଦମା, ଠିକ୍ ଅଛେ। ଦେଖିପାରୁଥିବେ କେତେ ଫେନ୍ଦ ଆସିଗଲାନ ଆମର୍ ବିରିରେ, ହାତ୍‌କେ ବି ବନେ ଟିକେ ଉଶାସ୍ ଲାଗି ଆସ୍ଲାନ। ଆଉ ପୁରା ଉଶାସ୍ ଲାଗଲେ ଜାନବେ ଯେ ଆମର୍ ବିରିଟା ବଡ଼ି ପକାବାର୍ ଲାଗି ପୁରା ରେଡ଼ି ହେଇଗଲାନ ବୋଲିକିରି। ଦେଖିପାରୁଥିବେ ଆମେ କେତେ ଟିକେ ଦେଇଥିନା ଆଉ ଇହାଦେ ଆମର୍ ସିଲ୍ ସାରା ହେଇଗଲାନ, ନାଇଁ? ଫେନ୍ଦ ହେଇ ଆସ୍ଲା ବେଲ୍‌କେ ଆମେ ଏଥିରେ ରାଏସ୍ ପକାମା। ରାଏସ୍ ପକେଇକରି ଫେର୍ ଏଖେ ଫେନେଇ ଦେମା ଟିକେ। ହାତ୍‌କେ ପୁରା ଉଶାସ୍ ଲାଗଲେ ଜାନବେ ପୁରା ଫେନ୍ଦ୍‌ଟା ଆସିଗଲାନ। ଆର୍ ଇହାଦେ ବଡ଼ି ପକାବାର୍ ଲାଗି ପୁରା ରେଡ଼ି ହେଇଗଲାନ ଆମର୍ ବିରି ବୋଲିକିରି। ଇଆଡ଼େ ସଫା ଶାଢ଼ୀକେ ଖଟ୍ ଉପରେ ନାହେଲେ ଚାଲ୍ ଉପରେ ଭଲ୍ ଭାବେ ବିଛେଇ ଦେମା। ତାର୍ ଉପରେ ଆମେ ବଡ଼ି ଏନ୍ତା ହିସାବରେ ପକାମା। ବଡ଼ିଟାକେ ଭଲ୍ କରି ପକାମା ସାଇଜ୍ ସାଇଜ୍‌ରେ, ସବୁ ସମାନ ସାଇଜ୍ ହେଲେ ଭଲ୍ ଲାଗ୍‌ସି। ସବୁ ସମାନ ସାଇଜ୍‌ରେ ପକାମା। ଏନ୍ତା କରି ଗୁଟେ ଘନା ହେଇ ସାରଲା ପରେ ଗୁଟେ ଘନାକେ ପକେଇଦେମା, ଫେର୍ ଆର୍ ଗୁଟେ ଘନା ଷ୍ଟାର୍ଟ କର୍‌ମା। ରହିଗଲେ ଫେନ୍ଦ୍‌ଟା ବସି ଯାଏସି, ବଡ଼ି ଭଲ୍ ନି ହୁଏ। ହେଥିର୍ ଲାଗି ଥରେ ଥରେ କରି ଆମେ ଫେନ୍ଦୁଥିମା ଆଉ ଥରେ ଥରେ କରି ପକଉଥିମା। ଏନ୍ତା କରି ପାଞ୍ଚ ଥର କରବାର୍‌କେ ପଡ଼ବା 3 କେଜି ବିରିକେ। ତାରପରେ ବଡ଼ି ସବୁ ପକା ହେଇ ସାରଲା ପରେ 3 ବଜେ ଆଡ଼େ, ସକାଲୁ ତ ଆମେ ବଡ଼ି ପକେଇଥିମା, 3 ବଜେ ଆଡ଼େ ଆମେ ବଡ଼ିଟାକେ, ମାନେ ସେ ଶାଢ଼ୀଟାକେ ଉଲ୍ଟେଇ ଦେମା। ଉଲ୍ଟି ଆଡ଼ୁ ଫିର୍ ସେଟା ସନ୍ଧ୍ୟା ତକ୍ ରହେବା। ତାର୍ ଆର ଦିନେ ଫେର୍ ଆରଖେ ଶୁଖେଇ ଦେମା ଆଉ ସନ୍ଧ୍ୟା ଟାଇମ୍‌ରେ ଖୁଲିଦେମା। କପଡ଼ାରୁ ପୁରା ସବୁ ଭଲ୍ ଭାବେ ଛାଡ଼ିଯିବା। ତାପରେ ତାକେ ଏନ୍ତା ଆମେ ବଡ଼୍ ଜାଗା ଗୁଟେ ଥିଁ, ପଲ୍ଲା ହଉ କିବା ଅଲଗା କେନ୍ ଜାଗା ବି ହଉ, ବଡ଼୍ ଜାଗା ଗୁଟେ ଥିଁ ଭଲ୍ ଭାବେ ଆମେ ଶୁଖେଇ ଦେମା। ଏନ୍ତା 2-3 ଦିନ୍ ତକ୍ ଶୁଖେଇ ଦେଲା ପରେ ତାର୍ ପାଏନ୍ ପୁରା ସବୁ ମରିଯିବା ଆଉ ବଡ଼ିଟା ପୁରା ଝନଝନା ଶୁଖିଯିବା। ତାରପରେ ଆମେ ଡବାରେ ଭରିକିରି ବର୍ଷ ସାରା ୟୁଜ୍ କରିପାରମା। ଭଜା ବଡ଼ିକେ ଖାଲି ତେଲ୍‌ରେ ଟିକେ ଛାନିଦେଲେ ବଡ଼ିଟା ପୁରା ରେଡ଼ି ହେଇଯାଏସି। ଆଉ ସେଟା ଖାଇବାର୍ ଲାଗି ବହୁତ ସ୍ୱାଦ୍ ଲାଗ୍‌ସି। ଇଟା ଆମେ ଭାତେ ପୁରା ଆରାମରେ ଖାଇପାରମା, ଭାତେ ହଉ କିବା ରୁଟିରେ ହଉ, ଆମେ ପୁରା ଆରାମରେ ଖାଇପାରମା। ତାହେଲେ ବଡ଼ିଟା କେନ୍ତା ହେଲା, ମତେ କମେଣ୍ଟ ବକ୍ସରେ ଜଣାବେ। ଯଦି ଭଲ୍ ଲାଗୁଛେ, ଭିଡ଼ିଓ ଗୁଟେ ଲାଇକ୍ କରିଦଉନ୍। ଇ ଚ୍ୟାନେଲ୍‌ରେ ମୁଇଁ ଏନ୍ତା ବହୁତ ପ୍ରକାର ବଡ଼ି ପକାବାର୍ ପ୍ରୋସିଜର୍‌ଟା ବତାମି। ଆପଣମାନେ ଯଦି ବଡ଼ି ପକାବାର୍ ଲାଗି ଚାହୁଁଛନ୍, ତାହେଲେ ଇ ଚ୍ୟାନେଲ୍‌ର ଭିଡ଼ିଓ ମାନେ ଦେଖୁନ୍, ବହୁତ ଭଲ୍ ଭାବେ ବଡ଼ି ମାନେ ପକେଇ ପାରବେ। ତାହେଲେ ଏବେ ମୁଇଁ ରହୁଛେଁ, ଆଉ ଗୁଟେ ଭିଡ଼ିଓ ଫେର୍ ଜଲ୍ଦି ନେଇକରି ଆସ୍‌ମି। ସେତ୍‌କି ବେଲ୍ ତକ୍ ବାଏ ବାଏ।